ଜୁହାର, କୁସଲି ଖବରକେ ଆପଣମାନକେ ସ୍ୱାଗତ। ଯଦି ଆପଣ ଆଧାର କାର୍ଡ ଥିର୍ ଜନମ ତାରିଖ, ନାଁ, ଠିକଣା କି ଲିଙ୍କ ବଦଲାବାର୍‌କେ ଚାହୁଁଛନ୍, ତେବେ ଆପଣ କେତେ ଥର ଇଟାକେ ବଦଲେଇ ପାରବେ, ସେଟା ଜାନବାର୍ ବହୁତ ଜରୁରୀ। ଆଜିର୍ ଟାଇମ୍‌ରେ ଆଧାର କାର୍ଡ ଗୁଟେ ଗୁରୁତ୍ୱପୂର୍ଣ୍ଣ ଡକୁମେଣ୍ଟ। ଆଧାର କାର୍ଡ ବିନା ଆପଣ ସରକାରୀ ଯୋଜନାର୍ ଲାଭ ଉଠେଇ ନି ପାରତ୍। ଆଧାର କାର୍ଡକେ ପରିଚୟ ପତର ଆରୁ ଠିକଣା ଚିହ୍ନଟ ଲାଗି ବ୍ୟବହାର କରାଯାଏସି। ଆଜିର୍ ଟାଇମ୍‌ରେ ବ୍ୟାଙ୍କ ସାଙ୍ଗେ ଯୁଡ଼ିଥିବାର କାଗଜ ପତର, ଟଙ୍କା କାରବାର, ଘର୍ ଘିନବାର୍ ଆର୍ ଗାଡ଼ି ଘିନବାର୍ କି ଅଲଗା କେନ୍ସି ସରକାରୀ ଯୋଜନାର୍ ଲାଭ ଉଠାବାର୍ ଲାଗି ଆଧାର କାର୍ଡ ଜରୁରୀ। ଏନ୍ତା ପରିସ୍ଥିତି ଥି ଆଧାର କାର୍ଡକେ ଅପଡେଟ୍ ରଖବାର୍ ବହୁତ ଜରୁରୀ। ତେବେ ଆଧାର କାର୍ଡକେ ଅନଲାଇନ୍ କି ଅଫଲାଇନ୍ ମାଧ୍ୟମ ଥି ଅପଡେଟ୍ କରିପାରବେ। ଯେନ୍ କେନ୍ସି ବ୍ୟକ୍ତି ଆଧାର କାର୍ଡ ଥି ନିଜର୍ ନାଁ, ଜନମ ତାରିଖ, ମୋବାଇଲ ନମ୍ବର ଆରୁ ଇମେଲ ଆଇଡି ଅପଡେଟ୍ କରିପାରବେ। ଆଧାର ଅପଡେଟ୍ କରବାର୍ ପ୍ରକ୍ରିୟାକେ ବହୁତ ସହଜ କରିଦେଇଛେ UIDAI। UIDAIର ସୂଚନା ହିସାବେ ଆଧାର କାର୍ଡ ହୋଲ୍ଡର ଖାଲି ଦୁଇଥର ନିଜର୍ ନାଁ ଅପଡେଟ୍ କରିପାରବେ। ଇତାର୍ ସାଙ୍ଗେ ଜନମ ତାରିଖ ଆର୍ ଲିଙ୍କ ଖାଲି ଥରେ ଅପଡେଟ୍ କରିପାରବେ। ନାଁ, ଜନମ ତାରିଖ ଆର୍ ଲିଙ୍କ ବଦଲାବାର୍ ଲାଗି ଆପଣ ଆଧାର ସେଣ୍ଟର ଯାଇପାରବେ। ଚ୍ୟାନେଲକେ ସବସ୍କ୍ରାଇବ କର ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ବଜ।